ସମ୍ବଲପୁରିଆ ପିଲା ଚ୍ୟାନେଲକେ ଆପଣମାନକୁ ସ୍ୱାଗତ। ଆସୁନ୍ ଦେଖମା କେନ୍ତା କରି ଇଂଲିଶ ଟାଇପିଂ କଲେ ଓଡ଼ିଆ ବାହାରସି। ସେଟାକେ ନେଇକରି ମୁଇଁ ଆସିଛେଁ ରଞ୍ଜନ ସାହୁ। ପହେଲା ପ୍ଲେ ଷ୍ଟୋରକେ ଯିମା। ପ୍ଲେ ଷ୍ଟୋରନୁ ଓଡ଼ିଆ କିବୋର୍ଡ ଡାଉନଲୋଡ୍ ଇନଷ୍ଟଲ୍ କର୍ମା। କିବୋର୍ଡ ଟାଇପିଂ କଲା ଆପେ ଆପେ ଆସିଯିବା ଓଡ଼ିଆ କିବୋର୍ଡ। ମୁଇଁ ତ ଇନଷ୍ଟଲ୍ କରିସାରିଛେଁ, ଆପଣମାନେ ସେଟା ଇନଷ୍ଟଲ୍ କରି, ମୁଇଁ ଡାଇରେକ୍ଟ ଓପନ୍ କରି ଦେଖଉଛେଁ। ଓପନ୍ କରିସାରିଲା ପରେ ଏନ୍ତା ଇଣ୍ଟରଫେସ୍ ଆଏବା, ଏନେବଲ୍ଡ ଓଡ଼ିଆ କିବୋର୍ଡ। ତ ଆପଣମାନେ କ୍ଲିକ୍ କରବେ, ତାପରେ ଏନ ଓଡ଼ିଆ କିବୋର୍ଡ ନ ଏନେବଲ୍ କରବେ, ଏଲାଉ ମାରବେ। ଏଲାଉ ମାରି ସାରିଲା ପରେ ଫେର୍ ଗୁଟେ ଚୁଜ୍ ଦ ଓଡ଼ିଆ କିବୋର୍ଡ। ତ ଏନ ଆମେ ଓଡ଼ିଆ କିବୋର୍ଡ ଚୁଜ୍ କର୍ମା। କରିସାରିଲା ପରେ ଚୁଜ୍ ଓଡ଼ିଆ କିବୋର୍ଡ କରିସାରିଲା କଷ୍ଟମ୍ କିବୋର୍ଡ ଆଏବା, ସେନ କ୍ଲିକ୍ କର୍ମା। ଆଗକେ ଗଲା ପରେ ଆମେ ଆପ୍ଲାଏ କରିଦେମା। ଆପ୍ଲାଏ ନ କ୍ଲିକ୍ କର୍ମା। ନ ଗୋ ଇଟ୍ ମାରିଦେମା। ଭାଇ ଜାଣା ବି ହଉ, ସେନ ଲିଖା ହେଇଥିବା, ସେ ଲିଖିଦେମା। ଓଡ଼ିଆ କେନ୍ତା ଟାଇପିଂ ହେସି ସେଟା ବତେଇଦେବା। ତ କ୍ଲିକ୍ କରି ସାରିଲା ପରେ ନେକ୍ସଟ ଆଗକେ ଇନ ଆମର୍ ସାଉଣ୍ଡ ଭଲ୍ୟୁମ୍ ସିଷ୍ଟମକେ ଅନ୍ କର୍ମା, ଯଦି ଭଲ୍ୟୁମ୍ ଦରକାର ଅଛି ବୋଲେ କିବୋର୍ଡକେ। ତ ଇନ ସାଉଣ୍ଡ ସିଷ୍ଟମ୍ ଅନ୍ କରିଦେଲେ। ତ ନେକ୍ସଟ ଆମେ ଆଗକେ ଯିମା। ତ ମୁଇଁ ଗୁଟେ ଏକ୍ଜାମ୍ପଲ୍ ଦଉଛେଁ, ଟେଲିଗ୍ରାମ ଆପ୍ସ ଓପନ୍ କରିବି ମୁଇଁ। ତ ଏନୁ ମୁଇଁ ସମିତ ଜିଓ ନ ଟଚ୍ କରୁଛେଁ। ଆଉ ଇନ ମୁଇଁ ଏକ୍ଜାମ୍ପଲ୍ରେ ହେଲୋ ଲିଖି ଦେଖୁଛେଁ ଇଂଲିଶରେ, ସେଟା ଓଡ଼ିଆରେ ହେଇଯିବା ଦେଖୁନ୍। ତ ଇ ଆପ୍ସ ଆମକୁ ବହୁତ କାମ୍ ଦେବା, ଯେନ୍ଟାକି ଇଂଲିଶ ଲିଖିଲେ ଓଡ଼ିଆ ଟାଇପିଂ ହେଇପାରବା। ସେଥିର୍ଲାଗି ଇ ଆପ୍ସ ବହୁତ ଜରୁରୀ ଏ ଓଡ଼ିଆ ଟାଇପିଂ କରବାର୍ ଲାଗି। ଇ ଆପ୍ସକେ ଡାଉନଲୋଡ୍ କରୁନ୍ ଆର୍ ଉପଭୋଗ କରୁନ୍। ସମ୍ବଲପୁରିଆ ପିଲା ଚ୍ୟାନେଲକେ ଆପଣମାନେ ଲାଇକ୍, ସେୟାର, କମେଣ୍ଟ କରୁନ୍।